Hello everyone, welcome back to my new vlog, another vlog. ଆଉ କେନ୍ତା ଅଛ ସମସ୍ତେ? ଆଶା କରସିଁ ସବୁ ଭଲରେ ଏକା ଥିବ। ଆପଣମାନଙ୍କର ପ୍ୟାର ସବୁ ମୁଇଁ ପୁରା ବହୁତ ଭଲ ଅଛେଁ ଗାଇସ୍। ଆରୁ ବର୍ତ୍ତମାନ ମୁଇଁ ଏଇଛନ୍ ଯାଉଛେଁ ଖରିଆ ରୋଡ ଟିକେ। ଖରିଆ ରୋଡ କେଥିର୍ ଲାଗି ଯାଉଛେଁ ଜାନଛ? ଖରିଆ ରୋଡ ଯାଉଛେଁ ମୁଇଁ ଏନ୍ତି ଆମର୍ ବାଟଘର ଏନ୍ତି ଦୁକାନ ସାମାନ ଟିକେ ଆନବାର ଅଛି, ତ ହେଥିର୍ ଲାଗି ଇଟା ଆମେ ଯାଉଛୁଁ। ଆର୍ ଇଟା ଆମେ ରାସ୍ତାରେ ଅଛୁଁ ହୋ, ଏଇଛନ୍ ଏନ୍ତି ଯିମୁ ପହେଲା ନୂଆପଡ଼ା, ନୂଆପଡ଼ା ନେ ତାପରେ ଖରିଆ ରୋଡ ଯିମୁ। ଆର୍ ଖରିଆ ରୋଡ ନେ ଆମର୍ ସାମାନ ଆନବାର ଅଛି ନା, ଆମେ ତିନିଟା ଲୋକ୍ ଯାଉଛୁଁ ଗାଇସ୍। ଏଠି ଆମର ଭାଟୋ ଗୁଟେ ଅଛତ୍, ଭାଟୋ ଆର୍ ତାପରେ ଆମର ଭାଇ ଗୁଟେ ଅଛି। ତ ଭାଇ କିନି ଏନ୍ତି ଆମେ ତିନି ଜଣ ଯାଉଛୁଁ, ଆରୁ ସାମାନ କିନି ଆମେ ଆନବାର ଅଛି, ସେଟା ସାମାନ ଆନବାର ଲାଗି ଅଲଗା ଗାଡ଼ି ଗୁଟେ କରାହେଇଛେ ନା। ତ ଚલો ଗାଇସ୍, ପହେଲା ଯିମା ଆରୁ ସାମାନ ସୁମାନ ଆନମା। ତ ଚલો, ଜୁଡ଼ି ରହିଥ ବ୍ଲଗ ନେ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ଏଛନ୍ ଖରିଆ ରୋଡ। ଆର୍ ଖରିଆ ରୋଡ ପହଞ୍ଚି କରି ଏଛନ୍ ଆମର୍ ସାମାନ ପତର ଏଛନ୍ ସବୁ କିଛି ଘିନା ଘୁନି କରୁଛତ୍, ଆମର୍ ଭାଟୋ ସବୁ ରେଡି କରିଛତ୍। ହେଲେ ସାମାନ ବି କମ୍ ନିଶ୍ଚୟ ଭାଇ, ତମର ଇ ଗୁଟେ ପିକଅପ୍ ସାମାନ ନେବାଟେ। ତ ସେଥିର୍ ଲାଗି ଆମେ ଏଇଟା ବୁଲି ବୁଲା ଆସୁଁ। ଆର୍ ମୋର୍ ଦାଦା କହେଲା ଯେ ମୁଇଁ କେବେ ଟ୍ରେନ୍ ଷ୍ଟେସନ୍ ନି ଦେଖି ଯେ, ଚାଲ୍ ଟ୍ରେନ୍ ବି ଦେଖମୁ ଆରୁ ଟ୍ରେନ୍ ଷ୍ଟେସନ୍ ବି ଦେଖି ଦେମୁ ବେଲା ଯେ ଏଇଟା ବୁଲି ଆସିଛୁଁ ଆମ ଦାଦା ଆର୍ ମୁଇଁ। ଆର୍ ଟ୍ରେନ୍ କେ ବି ଟିକେ ଦେଖିଦେମୁ। ତ ଚାଲ ଦେଖମା କେନ୍ତା ହେବା ଯେ। ନାଇଁ କେଁ, ମୁଇଁ ତ ଟ୍ରେନ୍ ବଗି କରି ଗୁଜରାଟ ତକ୍ ବି ଯାଇଛେଁ ଭାଇ। ଗୁଜରାଟ ଯାଇଥିଲି ମଝିନେ, ମୁଇଁ ହେତ୍କି ବେଲେ ଭ୍ଲଗ୍ ନାଇଁ ବନଉଥିଲି। ଗୁଜରାଟ ନେ ମାସେକ ବାରି କାମ କଲି ଆର୍ ମୁଇଁ ପଲେଇ ଆସିଥିଲି। ତ ଚାଲ ଦେଖମା ଟ୍ରେନ୍ ଷ୍ଟେସନ୍ କେନ୍ତା ହେବା ଯେ। ଫାଇନାଲି ପହଞ୍ଚି ଗନୁ ଆମେ ଖରିଆ ରୋଡ ଟ୍ରେନ୍ ଷ୍ଟେସନ୍। ଆର୍ ଆମର୍ ଟ୍ରେନ୍ ବି ଆସୁଛେ ଏଇଛନ୍, ଦେଖ। ଏଇଟା ଟ୍ରେନ୍ ଅଛି। ଦେଖ। କେନ୍ତା ଲାଗୁଛେ ଦାଦା? ବାକି ଫାଇନାଲି ଆମେ ଟ୍ରେନ୍ ଷ୍ଟେସନ୍ ଲଗନୁ ପଲେଇ ଆନୁ। ଆର୍ ଯେନ୍ ହିସାବେ ଖରା କରସି ନା ଭାଇ, ଶୀତ ମାସ ଆଛେ ତାହେଲେ ବି, ଫିର୍ ବି ଯେନ୍ ହିସାବେ ଖରା କରସି ଯେ ଆମେ ଷ୍ଟିଙ୍ଗ ଘିନବାକେ ପଡଲା, ଦେଖି ପାରୁଥିବ। ଏଦେ ଆମର ଦଦାରଟା ଷ୍ଟିଙ୍ଗ। ଖରା କରଛେ ନି ଦଦା? ତ ଖରା କରସି, ହେଥିଲାଗି ଆମେ ଷ୍ଟିଙ୍ଗ ପିଉସୁଁ। ଭଲ୍ ଲାଗୁଛେ। ଆମର ଦଦା ଟିକେ ପିଇ ଦିଅ ହୋ। କେନ୍ତା ଲାଗୁଛେ ହୋ ଦଦା? ବହୁତ ମସ୍ତ ଲାଗୁଛେ। ଥଣ୍ଡା ତ କେନ୍ କରୁଛେ ଯେ, ଥଣ୍ଡା କାଏଁ, ଗରମ ଏନ୍ତି ଖରା ଯେନ୍ ହିସାବେ କରସି ଯେ, ଏଟା ଷ୍ଟିଙ୍ଗ ଏନ୍ତି ଥଣ୍ଡା କରସି। ଭଲ୍ ଲାଗୁଛେ ନାଇଁ କେଁ? ବାକି ଜୁଡ଼ି ରହି ତ ବ୍ଲଗ ନେ। ଫାଇନାଲି ଗାଇସ୍, ସେନେ ଖାନା ଖୁନି ଆମେ ଖେଇଦେନୁ ଆର୍ ଏଛେନ୍ ପଲେଇ ଆସ୍ନୁ ନା। ଏଠି ଆମେ ମୋବାଇଲ ଦୁକାନ ନେ ଆସ୍ନୁ, ସାମାନ ସୁମାନ ସବୁ ଏନ୍ତି କିଣା ଯାଉଛେ। ତ ଏତ୍କି ଗୁରା ସାମାନ ଆମକେ ନେବାର ଅଛି। ଆର୍ ଆମର ଦାଦାକେ ଦେଖ, କେନ୍ତା ଲାଗୁଛେ ଦାଦା? ଆରୁ ଏଟା ମାନେ ସବୁ ସେକେଣ୍ଡ ହ୍ୟାଣ୍ଡ ମୋବାଇଲ ମାନେ ଏଟା। ଏ ସବୁ ସେକେଣ୍ଡ ହ୍ୟାଣ୍ଡ ମାନେ ଅଛନ୍। ଆର୍ ମକେ ଯେନ୍ଟା ପସନ୍ଦ ଲାଗିଛେ, ଇଲେ ଅଛେ, ଦେଖ, ଦେଖେଇ ଦଉଛେଁ। ମକେ ଇ ବାଲା ରିଏଲମି ଗୁଟେ ଭଲ୍ ଦିଖୁଛେ। ଆର୍ ତମର ଇଟା ଭିଭୋ, ଇଟା ମାନେ ସବୁ ଅଛି। ଭଲ୍ ସେକେଣ୍ଡ ହ୍ୟାଣ୍ଡ ଫୋନ୍ ମାନେ ନା ଇଟା ସବୁ। ଆର୍ ଗୁଟେ ନୂଆ ନୂଆଟା ଅଛି, ଆର୍ ଇଟା ମାନେ ସେକେଣ୍ଡ ହ୍ୟାଣ୍ଡ ଫୋନ୍ ମାନେ ଅଛି। ଆମର ତ ଇଛନ୍ ଘିନବାର ଔକାତ୍ ନାଇଁ ନା ହୋ, ପଇସା ହେଲେ ଘିନମୁ ନାଇଁ କେଁ। ତ ଇଛନ୍ ଖାଲି, ଇଛନ୍ ସବୁ କିଛି ସରିଗଲା, ଖାନା ପିନା ବି କରିଦେନୁ, ଆରୁ ଏଛନ୍ ଖାଲି ସାମାନ ଲୋଡ୍ କରବାର ଅଛି, ଲୋଡ୍ କରି କରି ଦେଖାମି ତମକେ। ତ ଗାଇସ୍, ଆପଣମାନେ ଖାଲି ମୋବାଇଲ ଦେଖିଥିବେ, ଏଇଟା ଦେଖୁଛ, ଏଇଟା ହଉଛେ ମୋବାଇଲ। ଆର୍ ମୁଇଁ ତମକେ ଗୋଟେ ଜିନିଷ ଦେଖେଇ ଦେସି। ଦେଖ। ଏଇଟା ହଉଛେ ଦର୍ପଣ। ଦର୍ପଣ ଦେଖବାର୍ ନାଇଁ, ଦର୍ପଣ ଦେଖବାର୍। ମୋବାଇଲ ଦେଖ। କେତେ ଜିନିଷ, ଦେଖ। ଏଇଟା ହଉଛେ ମୋର୍ ମୋବାଇଲ, ଆର୍ ଏଇଟା ହଉଛେ ଘିନଲାଟା। ମୋରଟା ନିଛେ, ଆମର ଭାଟ ଗୋଟେ ଘରେ, ତାକର୍ ଘର୍ ଲାଗି ନଉଛତ୍। ତ ମୋବାଇଲ ଦେଖ, ମୋବାଇଲ ବଲବ କି ଦର୍ପଣ ବଲବ ଯେ ତମେ ଦେଖ, ମୁଇଁ ତ ଦର୍ପଣ ଦେଖି ପାରସୁଁ ବା। ଏଇଟା ଏନ୍ତିରା ଘିନବାର୍ ନା, ଏବେ ଦର୍ପଣ ଘିନବାରଟା ଛାଡ଼ି ଦେବାର୍ ନା। ଜୁଡ଼ି ରହିଥ ବ୍ଲଗ ନେ। ତ ଗାଇସ୍, ମୋବାଇଲ ତ ଆମେ ଘିନମୁ ଏଡ଼କି ବଡ଼ଟା, ହେଲେ ଇତନେ ଭ୍ଲଗ ସୁଟ୍ କରି ଦେଖୁଁ। ଆମର ଛୋଟ ମୋବାଇଲ ଥି ତ ଆମେ ଯେହେଁ ତେହେଁ କରି ଭ୍ଲଗ ବନାସୁଁ, ହେଲେ ଇ ବଡ଼ ମୋବାଇଲ ଧରି ନି ବନେ, ହେଲେ ଇତନେ ଗୁଟେ ଭିଡ଼ିଓ ଭ୍ଲଗ ବନେଇ ଦେଖୁଁ, ରହ, ମୁଇଁ ବନେଇ ଦେଖସି ଇତନେ। ତ କ୍ୟାମେରା ଇଟା ମୁଇଁ ଓପନ୍ କରିଦେଲି। ଆମେ ବ୍ୟାକ୍ କ୍ୟାମେରାରେ ତ ଧରି ନି ବନେ, ହେଲେ ଆମେ ଫ୍ରଣ୍ଟ କ୍ୟାମେରା ୟୁଜ୍ କରମୁ ନା, ଆଗ ବାଟର କ୍ୟାମେରା। ତ ଦେଖ କେନ୍ତା କରି ମୁଇଁ ଭ୍ଲଗ ବନଉଛେଁ ଗୁଟେ ତ। ଯେନ୍ ବାଟେ ଦେଖିଲେ ତ କଲା ଆସେ ନା ହୋ। ଚାଲ, ଯେହେଁ ତେହେଁ ଏଇଟା ତ ଧରି ନି ପଡ଼ବାର୍ ନା ହୋ। ରହ। ଆଗର୍ ନୁ ଅନ୍ କରବାକେ ପଡ଼ବା, ଆରୁ ଧରିଥିବାକେ ପଡ଼ବା ନା। ତ ହେଲୋ ଗାଇସ୍, କେନ୍ତା ଅଛ ସବେ? ଆଶା କରୁଛେଁ ସବୁ ଭଲ୍ ଏକା ଥିବ। ଏଇଟା ମୁଇଁ ଏ, ଏଇଟା ମୋର୍ କ୍ୟାମେରାମ୍ୟାନ୍ ଏ। ଏଇଟା ମୁଇଁ ଖରିଆର ରୋଡ୍ ନେ ଅଛେ। ବାକି ଭିଡ଼ିଓ ତ ଭଲ୍ ହଉଛେ, ବେଲେ ହେତ୍କି ବି ଖାସ୍ ନି ଆବାର୍, ହେଲେ ଭିଡ଼ିଓ ଯେହେଁ ତେହେଁ କରି ଭଲ୍ ହଉଛେ। ହେଲେ ସେଲ୍ଫି କ୍ୟାମେରା ଟିକେ ୟୁଜ୍ କରି ଦେଖମା, କେନ୍ତା ଦେଖୁଛେ ଫଟୋ ଯେ ଦେଖମା। ଦେଖି ଆସ ଫଟୋ କି। ଓ ଚୁମେଶ୍ୱରୀ, ପୁରା ତ ଲାଲ୍ ଟହଟ ହେଇଛେ ଦେଖ। ଭଲ୍ ଦିଖୁଛେ ନା କି ନି କହ? ମୁଇଁ ତ ଏତ୍କି ଭଲ୍ ଦିଖୁଛେ ନା ବେଲେ ଆର୍ କେଟା ଦରକାର୍ ନି କେଁ? ତ ଗାଇସ୍, ଫାଇନାଲି ଇଛନ୍ ଆମର ସବୁ କାମ ସରିଗଲା। ଆରୁ ଇଛନ୍ ଟାଇମ୍ ହେଇଛେ ଦେଖ, ଦେଖିଦିଅ। 6 ବାଜି ଗଲା। ଆର୍ ଆମେ ଏଇନେ ଅଛୁ। ଆରେ ଦେଖ, ପୁରା ପ୍ୟାକିଂ ହେଇକରି ଅଛି ନା, ସେ ଲଗନ ନୁହେଁ ତ ପୁରା ପ୍ୟାକ୍ ହେଇଛେ ଆମର ଗାଡ଼ି। ପିକଅପ୍ ଗାଡ଼ି ହୋ, ହେତିନେ ବି କେନ୍ତା ପୁରା ସାମାନ ଭରି ହେଇଛି ସିନା। ଆରୁ ଅଡୁ ବେଲ୍ ହେଇଗଲା ହୋ। ଏତ୍କି ବେଲ୍ ତକ୍ ଆମେ ଘର୍ ନି ଯିବା, ସକାଲେ ଆଲାଟା। ଆରୁ ସବୁ କିଛି ସାମାନ ଅଛି ନା ଦେଖ, ଦର୍ପଣ ସବୁ କିଛି, ସବୁ କିଛି ଏଇଟା ମାନେ ସବୁ ଅଛି ନା, ଦେଖି ପାରୁଥିବ। ତ ଚାଲ ଘର୍ ଯିମୁ ନା ହେଲେ ହୋ, ଯୋଡ଼ି ରହ ଭଲ୍। ତ ଫାଇନାଲି ଗାଇସ୍, ଇଛନ୍ ଆମେ ପଲେଇ ଆନୁ, ଆମେ କେଟା ବଲସ ଯେ ତମର ଇ ଖରିଆର ରୋଡ୍ ନୁ ପଲେଇ ଆନୁ, ଆର୍ ଇଛନ୍ ଟାଇମ୍ ହେଇଛେ ତମର, ଦେଖିଦିଅ, 9 ବାଜି ଗଲାନା, ହଇ, 9 ବାଜି ଗଲାନା। ଇଛନ୍ ସାମାନ ସୁମାନ ଆସିକରି ସାମାନ ସବୁ ଉତରେଇ ଦେନୁ। ଆରୁ ଭଲ୍ କରି ବେଲେ ଗୋଟେ ସାମାନ ଏମିତି କମ୍ ନି ଥି କିନି, ସାମାନ ତମର ଗୋଟେ ଗାଡ଼ି ପେକ୍ ହେଇଯାଇଥିଲା, ପିକଅପ୍ କେ କିନି, ତ ସେଥିର୍ ଲାଗି ପେକ୍ ହେଇଯାଇଥିଲା, ତ ଉତରାବାଟା ବି ବେଲ୍ ଲାଗଲା। ଆରୁ ଇଛନ୍ ଆମେ କେଲା ଜାନସ, ରହ, ମୁଇଁ ତମକେ ଭିଉ ଟିକେ ଦେଖେଇ ଦଉଛେଁ। କୁକୁରା ଫାରମ ଭିତରେ ଅଛେଁ ହୋ, କୁକୁରା ଫାରମ ଏନ୍ତି ବୋଇଲେ ବଏଲର ମାନେ ଏଇଟା ମାନେ ଅଛେ ଯେ, ସେ ବଏଲର ଇଛନ୍ ସରି ଯାଇଛେ, ଖାଲି ଇ କୁଡ଼ୁ ପିଲା ମାନେ ଅଛେ। ଆରୁ ଆର୍ ଗୋଟେ ଜିନିଷ୍ ରହ, ଏଇଟା ତ ଅନ୍ଧାର ଦିଖୁଛେ, ରହ, ଲାଇଟ୍ ମାରୁଛେଁ। ଦେଖ, ଏଟା ହାଇସ୍କୁଲ ଗ୍ରୁପର ଫଟୋ କେ କିନି କୁକୁରା ଫାରମ ଥି ରଖା ହେଇଛେ, ଦେଖି ପାରୁଥିବ। ତ ଆଜିର୍ ଲାଗି ଏତ୍କି ଥିଲା ଫ୍ରେଣ୍ଡସ୍, ଆରୁ ମିଲମା ଆର୍ ହେନ୍ତା ନୂଆ ମଜେଦାର ଭ୍ଲଗ ନେ। ସେତ୍କି ବେଲେ ତକ୍ ସବକେ ବାଏ ବାଏ।